ହଁ? ମମି। ଜୋର ସେ। ଟାଟା। ଏ କାଁ କରୁଛ ବାହାରକେ ଯାଇକରି? ଦେଖୁଛ? ଚାଟି ଅଛେ ଇଟା, ଇନେ ଶୁଇମୁ ନାଇଁ ସେ, ହେଲା? ମାରବି ଯେ ଜାନସ ନାଇଁ। ଖାଲି ଆକ୍ଟିଂ କରବାର୍ ଜାନିଥ। ଦେଖ, ସେ କେତେ ଦୂର ଗଲାନେ, କେତେ ଥର। ସବୁବେଲେ ତମେ ହେ ଗୋଟେ ଜାଗା ଯାଉଛ ମା, ହେଁ? ନାଇଁ ଯିବା, ଏଠି ତମେ କାଣା କରୁଛ କୁହ ତ, ହେଁ? ହେ ଦେ ବର୍ଷା ହେଲା ନାଇଁ, ଏ ଭଗବାନ, ଗୋଟେ କେନ୍ତା ଯିବି? ଆସ, ଜଲଦି ଆସ। କାଁ ଯେ ଏତ୍କି ଦୁଷ୍ଟ ହଉଛ ତୁମେ କୁହ ତ? କାଁ ଯେ ହଇରାଣ କରୁଛ ମକେ, ହେଁ? ସବୁ ଲୋକ୍ ଶୁଇଛନ୍, ମୁଇଁ ଏଟା ତମର ପଛରେ ତମକେ ଦିନ ସାରା ଖୋଜି ବୁଲୁଥିବି ନେ? ଏଇ ସବୁ କାମ କରବ ତମେ? ତମକେ ଜଗିଥିବି। ଆଲି, କାଣା ଅଛେ ଭିତରେ କୁହ ତ? କାଣା ଅଛେ କେଁ? ଖାଇବି ବୋଲି ଯାଉଛ? भैया, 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 भैया। नहीं, नहीं, भैया, भैया, भैया। ନାଇଁ, ତୁମେ ଖାଇବୁ। ଠିକ୍, ଠିକ୍। ଏ ସବ୍ ବେଟା ରେ ରୋ। ବେଟା ରୋ। ହଁ, ରୋ। ରୋ। ରୋ, ସବୁ। ଯା, ସବୁ ଯା। ବାବୁ, ଫରେନ୍ ଯାଉଛନ୍ ନେ। Foreign, foreign. ଦି ଦିଅ, ଗେଟ୍ ଦି ଦିଅ। ଜବାନ ବଜା। ହେଇଗଲା କି? ଓ, ଇଟା। ମୁଇଁ କାଁ କରୁ କରୁ କାଁ। ଇଏ ନାଇଁ ସେ ଖ। ଆରେ ତମରଟା ବି ତ ଅଛି। ହଁ। କେତେ ଟଙ୍କା? ହଁ, ହଁ। ଛୁଏଁଇ ନାଇଁ ଦିଏ ରେ ବୁଆ। ମ୍ୟାଙ୍ଗୋ, ମ୍ୟାଙ୍ଗୋ ଲାଗୁଛେ ନା? Mango, mango. ଟେଷ୍ଟି? ମାମା। ଇନେ ମାମା ନାଇଁ ନେ, ଖାଲି ଇଟା ପିଅ। ତମେ, ତମର ଲାଗି। ଆମର ନିନିର ଆଜିର ଭିଡିଓରେ ଆଇସ୍କ୍ରିମ୍। ହଏ, ଇ ଆଇସ୍କ୍ରିମ୍, ହେ ଦେ, ହେ ଆଇସ୍କ୍ରିମ୍। ହେଲା। ଏନ୍ତିରେ ମୁଇଁ 220 କାଁ କରିଥିଲି, ଘର ନାଇଁ। ନାଇଁ ଖାଇବ, ଘରେ ଖାଇବି। ଭାତ ବୁତି ଖାଇକିନା ଆମେ ଖାଇବୁ। ହେଲା ମା, ଯିମା। ଏଇଟା ଠିକ୍, ଏଇଟା ଖାଇଦେମୁ। ନାଇଁ ସରବା ତା। ହଁ, ଖ। ଜଲଦି ଜଲଦି ଖା। ଚାଲ ନା। ନାଇଁ, ଖ ତମେ ଆରାମ ସେ। ଧୀରେ ଧୀରେ ଖ। କେତେ ସୁନ୍ଦର ରେ। ଆର୍ ମୁଇଁ ଖାଇଲା କେ ଯେ ମକେ ନାଇଁ ବଲଲ, ଆର୍ ନେ। ବାପା ନାଇଁ। ଠିକ୍।